ଗୁଡ୍ ମର୍ଣ୍ଣିଂ ସମସ୍ତଙ୍କେ, ଜୁହାର, ଜୟ ମା ସମଲେଇ। ସମସ୍ତେ ଭଲ୍ ଥିବେ, ଆମେ ବି ଭଲ୍ ଅଛୁଁ। ମୁଇଁ ମିତା, ଆମର୍ ଚ୍ୟାନେଲ୍ ମିତା ସମ୍ବଲପୁରୀ ବ୍ଲଗ୍କେ ବହୁତ ସାରା ସ୍ୱାଗତ କରୁଛେଁ। ଆରୁ ଚାଲନ୍ ଫିର୍ ଆଜ୍ ଭିଡିଓକେ ଷ୍ଟାର୍ଟ କର୍ମା। ଆରୁ ଆମେ ବାହାରି ଗଲୁନ ସକାଲୁ ସକାଲୁ, ସକାଲୁ ବେଲେ ବି 8 ବାଜିଥିଲାନ ବାହାରଲା ବେଲକେ ଘରୁ ନେ। ଆରୁ ଆମେ ଯାଉଛୁଁ ନିକେ ତିଖାଲି ଡ୍ୟାମ୍। ତ ଆପଣମାନେ ଚ୍ୟାନେଲ୍ରେ ଯୁଡ଼ି ରହେବେ, ଯେନ୍ଠାନେ ଜାଣା ଟିକେ ଅଛି ଆପଣମାନଙ୍କର ସାଙ୍ଗେ ମୁଇଁ ସେୟାର କରମି। ଆର୍ ସାଇଡ୍ ଆଡ଼େ ବସିଛନ୍ ମୋର୍ କାକି ବେଲେ ମୋର୍ ହଜବେଣ୍ଡର ତାକର୍ ମା। ଆରୁ ଆମେ କିନି ଦେଖୁ ଦେଖୁ ପଲେଇ ଆସିଲୁନ। ଏଇଟା କହ ତ, ଗାଁ ନାଁ ଭୁଲେଇ ଯାଏସି ମୁଇଁ। ଅସଲ କଥା ହେଲା କେଁ ଗାଁ, କେଁ ଗାଁ, କେଁ ଗାଁ ର ସୋର୍ କରେ ମୁଇଁ। ଛାଡ଼, ଜାଗା ବି ହଉ ସୋର୍ କଲେ କହିଦେମି। ତ ଇଟା ନିକେ, ଇଠାନୁ ନିକେ ତିଖାଲି ଡ୍ୟାମ୍ 20 କିଲୋମିଟର ଥିସି। ଇଟା କାଏଁ ଗାଁ ଯେ, ମୋର୍ ସତ୍ କଥା କହୁଛେଁ, ମୋର୍ ଦିମାଗରେ ନିକେ ଗାଁର ନାଁ ଏଖା ନାଇଁ ବସେ। କେଁ ଗାଁ, କେଁ ଗାଁ, କେଁ ଗାଁ। ତ କିନି କେଁ ଗାଁ ଯେ ସୋର୍ କଲେ ବତେଇଦେମି। ଆରୁ ଆପଣମାନେ ଜାନିଥିବେ, ଇଠାନୁ ନିକେ ତିଖାଲି ଡ୍ୟାମ୍କେ 20 କିଲୋମିଟର ଥିସି। ଆଉ ଇଟା ନିକେ ସେ ସିଙ୍ଗଡ଼ା ବରା ଇଏ ସେ ଘିନି ଯାଇଥିଲେ, ତ ଇଠାନେ ଗାଡ଼ି ନେ ଅଟକିଥିଲେ। ତ ଆମେ ଟିକେ ଭାବୁଥିଲେ ଭିଡିଓ କରିଦେସି, ଏଟା ସାଇଡ୍ ନେ ସ୍କୁଲ ଅଛେ। ତ ହଁ, ଗାଁ ନାଁ ହେଲା ଖଡ଼ିଆର। ଆଉ ନିକେ ମତେ ଗାଁର ନାଁ ଗୁଟେ ସୋର୍ କରବାର୍ ଲାଗି ବି ବହୁତ ଟାଇମ୍ ଲାଗ୍ସି। ମୁଇଁ ଅତି ଜଲ୍ଦି ମୁଇଁ ସୋର୍ କରି ନାଇଁ ପାରେ, ଯେନ୍ଟା କି ମୋର୍ ଟୁଣେ ନାଇଁ ଆସ୍ଲାଟା ବୋଲନୁ। ତ ଇଠାନେ, ଏଇଟା ହେଲା ଖଡ଼ିଆର, ଏଠାନେ ଆମେ ବନେ ଛନେ ତକ୍ ଟାକଲୁ। ତ ଏବେ ନିକେ ଏଠାନୁ ବାହାରି ଗଲୁନ, ଏଇଟା ଯେନ୍ ପଲେଇ ଆସିଲୁନ ନିକେ ତିଖାଲିର ଯେନ୍ ଗେଟ୍ ଠାନ୍କେ। ଆରୁ ମୁଇଁ ଯେନ୍ ଜାଗାରେ ବସିଥିଲି ନିକେ ସିଆଡ଼ୁ ଭିଡିଓ ବନଉଥିଲି, ଟିକେ ବି ନାଇଁ ଦିଶୁଥିଲା। ତ କାଁ କାଣା ଅଛେ ଯେ ଆପଣମାନେ ଦେଖିବେ, ଯେ ଯେମାନେ ଆଖର୍ ପାଖର୍ ତ ଦେଖିଥିବେ ନା, ବହୁତ ଦୁରିଆନୁ ଲୋକ୍ ଆସୁଛନ୍ ବୋଲନୁ ଦେଖି, ଯେ ଯେ ନି ଦେଖବାର୍ ବୋଲେ ଟିକେ ଟିକେ ଦେଖି ପକାବେ ଆର୍ କାଣା। ପହେଲା ଗାଧୁଥିଲି, ତୁନି ଗାଧୁବାର କାଜି। ଇଟା ପାର୍କ ହେ। ନି ସେ ପାର୍କ। ଇଟା ପ୍ରୋଜେକ୍ଟ, ଇଟା ତ। କେନ୍ତା କାଣା ଯେ ତୁମକେ ଦିଖବାର ହି ନି ଏ। ଇଟା ତିନଟା ପ୍ରୋଜେକ୍ଟ ଅଛେ, ତିନଟା, ତିନ୍ ଜାଗା ବାନ୍ଧିଛେ। ଇଟା ଗୁଟେ କାଣା ଏ? ଇଟା ଗୁଟେ ବାନ୍ଧିଛେ ବଲ, ଇଟା ମେନ୍ ପ୍ରୋଜେକ୍ଟ ଲେଖା। ଇ ମାଗୋ, ଇସ୍। ମେନ୍ ମନ୍ଦିର ଇଟା ମିଲଛେ। ତ ଇଟା ମନ୍ଦିର। ପଲେଇ ଗଲା ମନ୍ଦିର, ଦିଶୁଛେ କି, ଦିଶୁଛେ କି, ଦିଶୁଛେ। ସେଟା ଅଛି, ମେନ୍ ବନ୍ଧ ସେନ ଅଛି, ଉପରେ ଯିମା କି? ଆରେ କେନ୍ତା ସଜା ଅଛେ ଯେ ମୋର୍ ମନ୍ଦିର ଦିଶୁଛେ ନା ଯେ? ଇଟା କାଣା ବୋବିଲେ? ଅଫିସ ଭାଇ। ଏ ଯେ ଡ୍ୟୁଟି କରୁଥିବେ ନି? ଜନ ବିଭାଗ କେନ୍ଦ୍ର। ତ କିନି ଆମେ ଇଟା ପହଞ୍ଚି ଆସିଲୁନ, ଆର୍ ନିକେ ସମସ୍ତେ କିନି ଜାଗା ନୁରି ଯାଇଛନ୍, ତ କେନ୍ ଜାଗାରେ କରମୁ ବୋଲିକରି। ଆକ୍ଚୁଆଲି ଜାଗାଟା ତ ଅଛେ, ଯେନ୍ ଯେନ୍ ଜାଗା ମେନ୍ ମେନ୍ ପଏଣ୍ଟରେ ନିକେ କାଁ କାଁ ଫଙ୍କସନ୍ ମାନେ ହଉଛେ, ତ ସେଠାନେ ନିକେ ଚାନ୍ଦୁଆ ଫାନ୍ଦୁଆ କାଢୁଛନ୍, ତ ନିକେ ଜାଗା ନୁରି ଯାଇଛନ୍। ଜାଗା ନୁରି କରି ଆସିଲେ ଯିମୁ, ଟାକିଛୁଁ ଇଟା। ଶାଢ଼ୀ କିନି ଶାଢ଼ୀ ଦେଇଥିବୁ। ଶାଢ଼ୀ, ଶାଢ଼ୀ ଦେଇଥିବୁ। କାଁ କହେବାର୍ ଲାଗି? ଦେଖ, ଶାଢ଼ୀ କି ଛାଡ଼ି ଦେଇଥିବୁ। ଭଲ୍ ଲାଗୁଛେ ମତେ ଶାଢ଼ୀ। ଜାଗା ନୁରୁ ନୁରୁ ରାନ୍ଧିକରି ଖୁନ୍ ଖୁନ୍ କେତେ ହେବେ ହା। ଏମାନେ ଆମକେ ଲେଟ୍ କରିଦେଲେ ସକାଲୁ ଆବାର। କେତେ ବେଲକେ ଯେ ପହଞ୍ଚି ତୁଇ ଯେ ଆରୁ? 10 ବାଜିଲାନ। କାକି, ଯୋ ପାଏନ୍ ଟିକେ ଆନବ ତ ପହଲା ଯାଅ। ଜାଗା ଖୋଜି, ଜାଗା ଖୋଜି କରି ଆସିଲେ ଆମେ। ଖାଲି ବାଲ୍ଟି। ମା। ମାଂସ ଅଛି। ଦାନ୍ ଝନେ ଗଲାନ। ତ 10-15 ମିନିଟ୍ ଖୁଜ୍ଲା ପରେ ଜାଗା ଗୁଟିକେ ପାଇଲୁ, ଯେନ୍ ଜାଗା ଟିକେ ମଇଲା ମଇଲା ଲାଗୁଥିଲା। ଆରୁ ଏକ୍ଚୁଆଲି ନିକେ ଆମେ ଟିକେ ଭିତର୍ ଆଡ଼େ ଜାଗା ନୁରଲୁ ବୋଲନୁ, ବାହାର୍ ସାଇଡ୍ ନେ ଛୁଆମାନେ ଅଛନ୍, ହେନ୍ତା ବି ବାହାରି ବାହାରି ପଲେଇ ଯାଉଛନ୍। ତ ସେଥିର୍ ଲାଗି ତ ପାଏନ୍ ନାଇଁ ନା ଏଠାନେ, ପିଇବାର୍ ଲାଗି ପାଏନ୍ ଆନିଛୁଁ, ପାଉଚ୍ ପାଏନ୍ ଯେନ୍ଟା କି ପାକେଟେ। ଆର୍ ଯେନ୍ତା କଲେ ବି ସେ ମାଂସ କାଟ୍ବେ ଯେନ୍ଟା କି ରକ୍ତି ବନାବାର୍ ଲାଗି ନିଆ ହେଇଛେ କିନି, ତ ସେଟା ଧୁଆ ଧୁଇ କରବାର୍ ଲାଗି ଯେନ୍ତା କଲେ ବି ପାଏନ୍ ଦରକାର୍ ବୋଲନୁ। ତ ଆମେ ନିକେ ପାଏନ୍ ହନ୍ଦାଲି ହଉଛୁଁ। ଏକ୍ଚୁଆଲି ପରେ ଯେନ୍ଠାନେ ପାଏନ୍ ଦେସନ୍ ନିକେ ସେଠାନେ ଫଙ୍କସନ୍ ହଉଛେ, ସେ ଭିତରକେ ଯାଇ ଏଖା ନାଇଁ ହୁଏ। ସ୍କୁଲର କାଣା ଗୁଟେ ଅଛେ, ସ୍କୁଲର ଛୁଆମାନେ ଅଛନ୍ ସେନେ, ସେ ସାଇଡ୍ ନେ। ତ ଇଟା ନିକେ ସିଧା ରୋଡେ ବାହାରି ପଡଲୁ ଦୁଇ ବହନି, ଭାଏଲ୍ ଇନେ ପାଏନ୍ ଅଛେ, ଭାଏଲ୍ ସେନେ ପାଏନ୍ ଅଛେ, କେନେ ପାଏନ୍ ଅଛେ, କ୍ୟା ପତା। ଯାହା ଯେ ବି ଯଦି ବି ତିଖାଲି ଡ୍ୟାମ୍ ଭୁଜି କରି ଆସବାର୍ ଲାଗି ଚାହୁଁଛ ବେଲେ କେହେ ନି ଆସବ। ଏଠାନେ ପାନିର୍ ଖୁବ୍ ଅସୁବିଧା। ଆମେ ନିକେ ଅଧା ଘଣ୍ଟା ହେଲାନୁ ବୁଲୁଛୁ ଖାଲି ଇ ମର୍ସୁ ସେ ମର୍ସା, ପାଏନ୍, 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 ପାଏନ୍। ଆର୍ କେଭେ ବି ନି ଆସୁ ତିଖାଲି ଡ୍ୟାମ୍ ନା ରେ। ବହୁତ ଟେନସନ୍। ଆରୁ ଯେ ଆସବେ ପାଏନ୍ ପୁନା ଆନିକିନା ଆସବେ ବେଲେ ଯାକି, ନାହେଲେ ଏଠାନେ ନାଲା ପାଏନ୍। ନାଲା ପାଏନ୍ ଭଲ୍, ଭଲ୍, ବହୁତ ଭଲ୍ ଲାଗେ, କାଣା ଲାଗ୍ବା? क्या करेंगे, कुछ पता नहीं। यहाँ कोई भी नहीं है बैठन के, ଜାନିଛ? ନାହେଲେ ନାଲାର୍ ପାଏନ୍ ଥି ରାନ୍ଧିକିରି ଖାଏବ, ଆମେ ଯେନ୍ତା ଏଛେନ୍ ଖାଏମୁ। ନି, ପିଇବାର୍ ଲାଗି ପାଉଚ୍ ପାଏନ୍ ଅନା ହେଇଛେ, ଖାଲି ରାନ୍ଧବାର୍ଟା ଦରକାର୍ ବଲନୁ, ସେଟା ବି ନି ମିଲବାର୍ ଏଠାନେ। ନଲକୁଆଁ ଗୁଟେ ହେଲେ ଏଠାନେ ସାଇଡ୍‌କେ କେନେ ଗୁଟେ ହେଲେ କୁଡ଼େ ଦେତା ହୋ ଭଗବାନ୍। ନେ? ହଁ, ହଁ। କପିରାଇଟ୍ ଆଏବା ରେ। ଇଟା ତ ରେ। ହଁ, କହ। क्या कुछ करते हैं ଭଲିଆ ଲାଗୁଛେ ପାଏନ୍। ତ ପାଏନ୍ ନିକେ ଆନ୍ଲୁ ଛାନି ଛୁନା କରି, ଆରୁ ଲୋକ୍ କହେଲେ କି କାଣା ହେବା, ପାଏନ୍‌କେ ନିଅ ପହେଲା ଡବକେ ଦେବ ନିଆଁନେ, ଡବକି ଗଲା ପରେ ତ ସବୁ କୀଟାଣୁ ମରିଯିବେ, ଆର୍ କାଣା ତମକେ ପାଏନ୍ ଦରକାର୍। ଆର୍ ଏଡ଼େ ବୁଢ଼ା ଡ୍ୟାମ୍ ପଡ଼ିଛେ, ତମକେ ପାଏନ୍ ନି ହଉଛେ, ଆନି ଯା ବୋଲିକିରି କହୁଥିଲେ ଦୁଇ ଚାରି ଜଣ ହେନ୍ତା ବି। ତ ଡ୍ୟାମ୍‌କେ ପାଏନ୍ ଯାଇକରି, ପାଏନ୍ ଆନିକରି ଆସ୍ବାରଟା ଲାଗିଛେ, ଡ୍ୟାମ୍‌ର ତଲୁ ଯଦି ବି ପାଏନ୍ ଆନବ କି ନାଲାରୁ ବଏଲେ ମରି ନାଇଁ ଯିବନ କେଁ, ହେତେ ଦୂର ବୋହିବ ଯେ। ତ ଆମେ ଆସ୍ଲା ବେଲେ ତ ଛିନା ହେଇଥିଲା, କିହେ ଗୁଟେ ବି ନେଇ ଥିଲେ ବଲନୁ, ଆଇସିଥିଲେ, କମ୍ ଆଇସିଥିଲେ। ଯେନ୍ତା ଯେନ୍ତା ଟାଇମ୍ ବଢ଼ିତେଲ୍ ଯାଉଥାଏ, ହେନ୍ତା ହେନ୍ତା ଭିଡ଼ ହେଇତେଲ୍ ଯାଉଥାଏ ବଲନୁ। ଆଉ ଇଟା ରବିବାର ଦିନଟା କିନି, ତ ଏତେ ଭିଡ଼ ଯେ ନାଇଁ କହନ, ସବୁ ସ୍କୁଲର ଛୁଆମାନେ ବଡ଼ ଭାଗି ଥିଲେ ବେଲେ ଚଲେ। ଆରୁ ଧୀରେ ଧୀରେ କରି, ଧୀରେ ଧୀରେ କରି ରୋଡ଼ ନିକେ ଖାଲି ଖାଲି ଦିଶୁଥିଲା, ଧୀରେ ଧୀରେ କରି ପୁରା ଭର୍ତ୍ତି ହେଇଗଲା ବଲା ପୁରା ବଲନୁ। ଆରୁ ଆମେ ସେନୁ ପାଏନ୍ ପୁନା ଆନିକିରି ଆସ୍ଲୁ, ଆର୍ ସିଆଡ଼େ ନିକେ ବନଉଛନ୍ ଯେନ୍ଟା କି ରକ୍ତି ଭଜା। ଆରୁ ଆମେ ଦୁଇ ମାଇ ପିଲା ଏଠାନେ ବାହାରିକିରି ଆନିକେ ଲୋକ୍ ଦେଖୁଛୁଁ କି କେତେ ଲୋକ୍ ଆସୁଛନ୍, କେତେ ଲୋକ୍ ଯାଉଛନ୍। ଆରୁ ଆମର୍ ଛୁଆମାନେ ନିକେ ତାକର୍ ମନ୍ ମାନିକ୍ ପୁରା ବୁଲି ପକଉଛନ୍ ଇଆଡ଼ୁ ସିଆଡ଼ୁ ସିଆଡ଼ୁ। ସେମାନଙ୍କର୍ ଟିକେ ବି ଡର୍ ନାଇଁ ନା। ଆର୍ ଯେନ୍ ହିସାବେ ଗାଡ଼ି ମଟର୍ ଏତେ ଭିଡ଼ରେ ବି ଆନୁଛନ୍ ଯେ ନିକେ ନାଇଁ କହନ, କିଏ ଯଦି ବି ସାମ୍ନାରେ ଆସ୍ଲା ବେଲେ ପିଟି ଦେବେ ଆର୍ ପଲେଇ ଯିବେ। ଭୁଜି କଲା ଜାଗାରେ ଯଦି ବି ଗାଡ଼ି ଗୁଟି ଯଦି ବି ଆନୁଛନ୍ ବେଲେ ଟିକେ ସ୍ଲୋରେ ଆନବାର୍ କଥା ବଲନୁ, ହେଲେ ନାଇଁ ନା, ଯେତେ ଲୋକ୍ ଥିଲେ ବି ନିକେ ପୁରା ଯେନ୍ ହିସାବେ କୁଦଉଛନ୍ ଯେ ନାଇଁ କହନ। ତ ଇଠାନେ ନିକେ ଆମର୍ ପରି ନାଚବାର୍ ପ୍ଲାନିଂ କରୁଛେ। ସେ ଛୋଟ୍ ଡେକ୍ ଗୁଟେ ନେଇଥିଲେ ଯେନ୍ଟା କି ବକ୍ସ ବାଲା, ଦେଖୁଛନ୍ ନାଚୁଛେ। ତ ମୁଇଁ ମ୍ୟୁଜିକ୍ ହେବା ବେଲେ ଦେଇଦେମି ବଲନୁ ଇଠାନେ। Let's dance, baby. ତ କିନି ଏନେ ମୁଇଁ ଭାଗେ ସାଉଣ୍ଡକେ କମେଇ ଦେଇଛେଁ, କାଏଁଥିର୍ ଲାଗି ଭାଗେ ସାଉଣ୍ଡ ଦେଇ ବେଲେ ଯେନ୍ ଟିକେ ସାଉଣ୍ଡ ଅଛେ ସେଟା ବି କପିରାଇଟ୍ ହେବା କାଏଁ କିଏ ଜାନେ। ଆର୍ ପରି ଇଠାନେ ଏକ୍ଲା ନାଚୁଥିଲା, ତ ଥେଇ ଦେ, ଏକ୍ଲା କେତେ ନାଚ୍ବୁ ବୋଇଲୁଁ ତାହାକେ ବୋଲନୁ। ଆର୍ ଫେର୍ ବି ନାଚୁଥିଲା, ଦେଖୁଥିଲୁ ଆମେ, କାଣା କର୍ମୁ ଆରୁ। ମୋର୍ ହଜବେଣ୍ଡ, ମୋର୍ ଗଇଁ ଆରୁ ସେ ଆମର୍ ଯେନ୍ ଯାଇଥିଲେ ଯାର୍ ଗାଡ଼ି ସେ ବୋଲନୁ, ଆମର୍ ଦିଅର୍ ଗୁଟେ ହେବେ ଆର୍ ମୋର୍ କାକା କିନା, ସେମାନେ ରନ୍ଧାବଢ଼ା କରୁଛନ୍, ଯେନ୍ଟା କି ରକ୍ତି ବନଉଛନ୍। ତ ଭାଜା ଭୁଜି ସେମାନେ କରୁଥାଉନ୍, ଆମେ ଯାଉଁ ଟିକେ ବୁଲିକରି ଆସ୍ମା, କେତେ ଦୂର୍ ରୋଡ଼ ଅଛି ଯେ ଟିକେ ଦେଖିକରି ଆଏମା ବୋଲନୁ। ପଛେ ଯିମୁ ଆମେ ଡ୍ୟାମ୍‌କେ ଆଉ ପାର୍କକେ ବୁଲି, ପହେଲା ଖାନା ପିନା କରି ସାର୍ମୁ, ତାର୍ ପରେ ଯିମୁ। ଆର୍ ଆମେ ଯେନ୍ଠାନେ ଥିନୁ ତ ସେଠାନୁ ଡ୍ୟାମ୍ ଯିବାଟା ବହୁତ୍ ଦୂରିଆ, ଆର୍ ଚାଲିକରି ଯିବାଟା ତ ଭୁଲି ଯାଅ ବୋଲନୁ। ଆରୁ ପଛେ ଯିମା ବୋଲିକିରି କହେଲୁ, ଯାଉଁ ରୋଡ଼ ଆଡ଼ୁ ଟିକେ ବୁଲିକିରି ଆଏମା ବୋଲିକିରି। ଆର୍ ଖରାକେ ନିକେ ମୋର୍ ବହୁତ୍ ଡର୍, ସେଥିର୍ଲାଗି ମୁଇଁ ଡାବି ହେଇଛେଁ। ଆରୁ ଚାଲନୁ ସିଧା ବାଟେ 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 ବାଟେ। ଖରାରୁ ସୁରକ୍ଷା ଦେବା ଆମର। ଗାଡ଼ି ପଲେଇ ଯିବେ, ସୋର ବି। ତ ଖରାରେ ଚାଲି ଚାଲି ଗୁଟେ ଦେଖଲୁ ଠେଲା, ତ ମାଡ଼ି ବସଲେ ସମସ୍ତେ ଛୁଆମାନେ ବୋଲନୁ। ତ କିଏ ଖାଏମୁ ଗୁପଚୁପ୍ ବଏଲା, ତ କିଏ ଚନା ଚାଟ୍। ତ ଛୁଆମାନେ ଖାଏମୁ ଗୁପଚୁପ୍ ବଏଲେ, ତ ଆମେ ନିକେ ଚନା ଚାଟ୍ର ଲାଗି ଡାକିଛୁଁ। ଆରୁ ଇଟା ନିକେ ବହୁତ୍ ଦୁରିଆନେ ଥିଲା ଇଟା, ଇ ଠେଲାଟା ପଲଉଥିଲା ଆର୍ ଆମେ ତାହାକେ ଡାକିକିରା ନିକେ ଖାଏଲୁ। ତାର୍ ପଛେ ପଛେ ଆମେ ଦୌଡ଼ିଛୁଁ, ଜାନିଛ। ଆମକେ ଦେଖି ଦେଖି ଫିର୍ ଭାଗି ଯାଉଥିଲା। କେଁ କଥା କହେବ, ତାହାକେ ଜବରଦସ୍ତି ଅଟକାଲୁ ବେଲେ ନିକେ ଏତ୍କେ ଯେନ୍ତା ଅଟକିଲା, ସମସ୍ତେ ପଲେଇ ଆସ୍ଲେ ଆଖର୍ ପାଖର୍ ଲୋକ୍ ଆରୁ ସେମାନେ ମାନେ ବି ଖାଉଛନ୍। ଆରୁ କାଣା ଗୁଟେ କହୁଥିଲି କି, ଛାଡ଼, ଚାଲ ଆପଣମାନେ କଣ୍ଟିନ୍ୟୁ ରହେବେ। ତ ଆଇସ୍କ୍ରିମ୍ ଚାଟ୍ ଖାଇ ଖୁଆ କରି ଆଇଲୁ। ଏଠାନେ କିଛି ନାଇଁ ଥିଲା, ଖାଲି ଚାଟ୍, ଗୁପଚୁପ୍ ଆର୍ ଆଇସ୍କ୍ରିମ୍ ଥିଲା। ତ ଆମେ ଆଇସ୍କ୍ରିମ୍ ଆର୍ ଚାଟ୍ ଖାଇଲୁ ବୋଲାନୁ। ଆରୁ ଆସ୍ଲା ବେଲ୍କେ ଦେଖ୍ଲୁ କି ସେମାନେ ଭଜା ଭୁଜି ବନେଇ ସାରିଥିଲେନ, ଆର୍ ଗୁଟେ ଥି ଅନ୍ଧାନ ବସିକରି ନିକେ ଚଉଲ୍ ଚୁଲା ବି ଲଗେଇଥିଲେନ। ତ ଭାଗେ କାମ୍ କରି ସାରି ଦେଇଥିଲେନ। ଆର୍ ଜାନିଛନ୍ କେଁ, କଞ୍ଚା କାଠକେ ଧରିକି ଯାଇଥିଲେ, ଯେନ୍ ଟେନସନ୍ ଯେ ନାଇଁ କହନ, ସେ ଜଲୁ ନାଇଁ ଥିଲା। ତ ଫିର୍ ଆଖର୍ ପାଖର୍ କାଟି ଝାଟି ଝୁଟା ଦିଟା ଭାଙ୍ଗଲେ, ଆର୍ ସେଥି ଫିର୍ ଜଲାଲେ ବେଲ୍କେ ଜଲିଛେ। ତ ଇଟା ସମସ୍ତେ ବସିଛୁଁ ଆର୍ ବାବୁର୍ ଷ୍ଟାଇଲ୍ ଦେଖୁଛନ୍, ଚଷମାକେ ଲଗେଇ ନେଇଛେ। ଆରୁ ଯାହିଁ ପାରଲେ ତାହିଁ ପଲେଇ ଯାଉଥିଲେନ ଛୁଆମାନେ। ଜାନିଛ, ଯେତେ ଛୁଆ ପିଲା ଥିଲେ ଯେ ତ କେନ୍ଟା କାର୍ ଛୁଆ ଯେ ଚିହ୍ନି ବି ନାଇଁ ପାରନ। ତ ଆମେ କିଲଉଥାଉନ, ରଡୁଥାଉନ ବୋଲନୁ। ଆରୁ ଡର୍ ତ ନିକେ ଯେନ୍ ହିସାବେ ଗାଡ଼ି ମଟର୍ ମାନେ ଆସୁଥିସି କେଁ ବେଲେ ଡର୍ ଲାଗ୍ସି ଟିକେ ଭାଏଲ୍, କେଁ କରବା। ଆର୍ ଛୁଆମାନଙ୍କର ଏତେ ମାଇଣ୍ଡ ନି ଥାଏ କି ଇଟା ଗାଡ଼ି ହଉଛେ କି ଇଟା କାଣା ହଉଛେ, ଆମକେ ପିଟି ଦେବା କି ଇଏ ସେ ନାଇଁ ନା, ସେମାନେ ଇଆଡୁ ସିଆଡୁ ଦୌଡ଼ି ବସୁଥିଲେ। ଆର୍ ଇଟା ନିକେ ପୁରା ସେ ରକ୍ତି ଭଜା ହେଇ ସାରିଥିଲାନ। ଆରୁ ରକ୍ତି ନିକେ ହେଇଥିଲା ଯେନ୍ ଭାଜ୍ଲାଟା ନିକେ 3 କିଲୋ, ଆରୁ ମାଂସ 2.5 କିଲୋ ଲେଖେ ଲାଗୁଛେ ମଟନ୍। ତ ପୁରା ନାଇଁ କହନ, ଆଜିକା ମଟନ୍ ଆଉ ମଟନ୍ ହିଁ ମଟନ୍। ତ କେତେ ଖାଏବ, ଖାଇ ଖାଇ ଅଥା। ଆରୁ ନାଇଁ କହନ, ସମସ୍ତଙ୍କେ ହେଇକିନା ନିକେ ଏଭେଲେବୁଲ୍, ଫିର୍ ଭାଗେ ଅଗଲି ଯାଇଥିଲା, ଯେନ୍ଟା କି ଥିଲା ବୋଲନୁ। ତ ଦେଖ, ସବକରିର୍ ଭାଗ୍ ବଟା ସରିଗଲା, ଆରୁ ମୋର୍ ଠାନେ ଦୁଇଟା ଦନା ଅଛେ, ଆର୍ ଦୁଇଟା ଦନାଟା ନିକେ ଦେଖୁନ୍ ଦେଖୁନ୍ ଚାର୍ ପାଞ୍ଚଟା ଦନା ତ ହେବା ଏକା ହେବା। ଆରୁ କିଏ କିଏ ଖାଏବେ କେଁ ଆସ ପୁରା। ଆର୍ ଆମର୍ ପରୀ ଦେଖଉଛେ, ମାଂସ ମାଂସ ବୋଲଛେ। ଆର୍ ଆଉ କିନି ଭୁଜି କରି ଆଏବ ଆର୍ କିନି ମାଛ୍ ମାଂସ ନାଇଁ ଖାଏବ ବୋଇଲେ ଭଲ୍ ନାଇଁ ଲାଗେ ବୋଲେନୁ। ଆର୍ ସେଟା ଫେର୍ ଏଭେଲେବୁଲ୍। ଆଉ ଆମର୍ଟା ତ ନାଇଁ କହନ, ଘରେ ତ ଯାହାକି ଯେତେ, ଆର୍ ଭୁଜି କରି ଆଏଲେ ଆର୍ କମ୍ ହଉଛେ କେଁ ବୋଲ। ତ ଦେଖ, ମୋର୍ଟା ଦୁଇଟା ଦନାଟା ଆର୍ ଦୁଇ ଚାର୍ଟା ଦନା ହେଲାନ। ଇ ଦୁଇ ଜଣ ଯେନ୍ ଖାଉଛନ୍ ସେମାନେ ବି ନାଇଁ ଖାନ୍, ଖାଲି ଉପର୍ ଉପର୍ ଖାଏବେ। ଆର୍ ମତେ ସଭେ ଦେଖୁଥିଲେ କି ଦେଖ ରେ, ପାଞ୍ଚଟା ଦନା ଧରିଛେ ବୋଲୁଥିଲେ। ହେଲେ ଦେଖ୍ଲା ବେଲ୍କେ ନିକେ ଆମେ କୁଡ଼କୁଟିଟା, ସେ ଯେନ୍ ଗୁଡ଼ଗୁଡ଼ିଟା ନିକେ ସେଟାକେ ଖାଏନି। ଆରୁ ବଡ଼ ବଡ଼ଟାକେ କିନି ଇଆଡ଼େ ସିଆଡ଼େ ପକେଇ ବସିନି। ଫିର୍ ବି ମୁଇଁ ଆଜି ବହୁତ୍ଟେ ଖେଇ ଦେଇଛେଁ, ଯେନ୍ତା କି ମୁଇଁ କେଭେ ନି ଖାଏଥି ବୋଲେନୁ, ବହୁତ୍ଟେ ଖେଇ ଦେଇଛେଁ ଆଜକା। ଖାଲି ରକ୍ତି ଭଜା ଭାଜ୍ଲାଟା ଖାଏନି, ମାଂସ ତ ମୁଇଁ ବହୁତ୍ କମ୍ ଖାଏନି। ତୋ ପ୍ରେମର ଯାଦୁଗରୀ ମହମରେ ନିଆଁ ପରି। ତୋ ପ୍ରେମର ଯାଦୁଗରୀ ମହମରେ ନିଆଁ ପରି। ଜୀବନରେ ମୋର ଆସିଲୁ ଏମିତି, ଅଦିନରେ ମେଘ ବରସେ ଯେମିତି। ଧଡ଼କେ ତୋ ନାଁରେ, ଆଖି ମୋର ପଲକେ ତୋ ନାଁରେ। ଯାହା କହିବୁ କହ ପଛେ, କଷ୍ଟ ଦବୁ ଜୀବନରେ। କହିବୁ ପ୍ରେମରେ। ତ ଆଜି କିନି ସମସ୍ତେ ପୁରା ଅଘେଇ ଗଲେ ମାଂସ ଆର୍ ରକ୍ତି ଭଜା ଖେଇକିନା, ପୁରା ନାଇଁ କହନ। ତ ଆଜିର ଭିଡ଼ିଓ ମୁଇଁ ଇଠାନେ ଏଣ୍ଡ କରମିନ, କାରଣ କିନି ବହୁତ ଲମ୍ବା ହେଇଯିବା। ତ ଆପଣମାନକେ ବହୁତ କଧରା ଲାଗ୍ବା ବୋଲନ ଦେଖବାର୍ ଲାଗି, ମୁଇଁ ଜାନିଛେଁ। ତ କେତେ ଫିର୍ ବି 13 ମିନିଟ୍ ହେଇଗଲାନ। ତ ଚାଲନ୍ ଫିର୍ ଆଜିର ଭିଡ଼ିଓକେ ଇଠାନେ ଏଣ୍ଡ କରମି। କାଲି ଯିମା ଡ୍ୟାମ୍ ବୁଲି ଆଉ ପାର୍କ ବୁଲି ବୋଲନୁ। ଆରୁ ଆପଣମାନେ ଭିଡ଼ିଓ ଚ୍ୟାନେଲ୍ରେ ଯୋଡ଼ି ରହିବେ। ଭିଡ଼ିଓକେ ଲାଷ୍ଟ ତକ୍ ଦେଖିଥିବାରୁ ବହୁତ ବହୁତ ଧନ୍ୟବାଦ। ତ ସମସ୍ତଙ୍କେ ବାଏ ବାଏ ଆଉ ଗୁଡ୍ ନାଇଟ୍ ବୋଲନୁ। ମୁଇଁ ରାତି ଏଡ଼ିଟ୍ କରିଛେଁ, ତ ସମସ୍ତଙ୍କେ ଗୁଡ୍ ନାଇଟ୍।